ଆମକୁ ଶାସନ କରୁଛନ୍, କିନ୍ତୁ ଇ 30 ବରଷ ଭିତରେ କେନ୍ସି ବି ଆଡମିନିଷ୍ଟ୍ରେସନ ଯଦି ଲୋକର ମାନଙ୍କର ପାସ୍କେ ଯାଇଛେ, ସେଟା ଏବେ ରୂପନାଥ ଆଜ୍ଞାଙ୍କର ଲାଗି ହିଁ ହଉଛେ। ଆର୍ ସେଥିର୍ ଲାଗି ସୋନପୁର ଜିଲ୍ଲାବାସୀଙ୍କର ତରଫରୁ ଆର୍ ବିନକାବାସୀଙ୍କର ତରଫରୁ ଟିକେ ଜୋରଦାର ତାଲି ଦ୍ୱାରା ଆଜ୍ଞାଙ୍କୁ ଆଜି ଗୋଟେ ଧନ୍ୟବାଦ ଦେମା ଆମେ। ଯେନ୍ତା କି ସମସ୍ତେ ଆମେ ଆମର୍ ସାଂସ୍କୃତିକ କାର୍ଯ୍ୟକ୍ରମ ଲାଗି ଇନେ ଜମା ହେଇକି ଦେଖବାର୍ ଲାଗି ଯାଉଛୁଁ। ଗୁଟେ କଥା ମୁଇଁ କହେବାର୍ ଲାଗି ଚାହିଁମି ଯେ ମା ଯଦି ତାର୍ ପିଲାକେ ଗୁରସ୍ ନାଇଁ ପିଆବା ଆର୍ ବୁଆ ଯଦି ତାର୍ ଛୁଆକେ ନାଇଁ ଖୁଆବା ବଏଲେ ଆର୍ କିଏ ଖୁଆବା? ହେନ୍ତା, ଏନ୍ତା ପାପକ୍ଷୟ ମହୋତ୍ସବ କରିକରି ଆମେ ବିନକାବାସୀ ମାନେ ଯଦି ଆମର୍ ଜିଲ୍ଲାର, ଆମର୍ ରାଜ୍ୟର, ଆମର୍ ପାଖର୍ କଳାକାର ମାନକୁ ଯଦି ଆମେ ଉତ୍ସାହିତ ନାଇଁ କର୍ମା, ତାହେଲେ କିଏ କରବା? ସେଥିର୍ ଲାଗି ଜୋରଦାର ତାଲି ଦଉନ୍। ଆମର୍ ଯେତ୍କି କଳାକାର ଇନେ ଅଛନ୍, ଯେନ୍ତା କି ଜାନିଛନ୍, ଆମର୍ ଜିଲ୍ଲାର ସମସ୍ତେ ଜଣେ ଜଣେ କଳାକାର ଆନ୍। ସମସ୍ତେ ଜଣେ ଜଣେ କଳାକାର। ମୁଇଁ ଦେଖୁଥିଲି, କଲେକ୍ଟର ଆଜ୍ଞା ବି କାଲି ଗୀତ୍ ଗାଉଛନ୍, ସେଟା ଫେସବୁକରେ ଭାଇରାଲ ହଉଛେ। ଏତେ ବଢିଆ ଗୀତ୍ ଗାଉଛନ୍। ହେନ୍ତା ଦେଖିକରି ମୋର୍ ବି ଟିକେ ମନ୍ ହଉଛେ ଗୀତ୍ ଗୁଟେ ଗାଇବାର୍ ଲାଗି। ବଜେଇ ପାରବେ କେଁ ଆଜ୍ଞା? ହାୟ କୃଷ୍ଣ, ହାୟ କୃଷ୍ଣ ବୋଲି ଟିକେ ସ୍କେଲ ଦଉନ୍, କେନେ ଲଗାବେ? ହେଇପାରବା କେଁ? ରେଡି? ସ୍କେଲ କାଣା ଯେ କିଏ? ଆପଣ ଇନେ ଧରବେ ତ? କେନୁ ବାଜବା? ଏକଦମ ରେଡି? ଭାଲ ପାସରି ପୁସରା ଦେମି, ଲିରିକ୍ସର ସ୍କ୍ରିନଶଟ ନେଇକି ଆସି। କଲା କାହ୍ନୁ ହୋ, ଆହୋ ପ୍ରଭୁ ବନମାଳୀ, ଆରେ ନାଇଁ ଶୁନ ଗୁହାରି ମୋହନ ବଇଁଶୀଧାରୀ। ପ୍ରଭୁ ଡାକି ଡାକି ଥକି ଗଲି। ହାୟ କୃଷ୍ଣ, ହାୟ କୃଷ୍ଣ ବୋଲି ଯାଉ ମୋର୍ ଜୀବନ କାଜନ, କାଲିଆ ବୁଲବାଲିଆ ନୀଳ ରତନ। ହାୟ କୃଷ୍ଣ, ହାୟ କୃଷ୍ଣ ବୋଲି ଯାଉ ମୋର୍ ଜୀବନ କାଜନ, କାଲିଆ ବୁଲବାଲିଆ ନୀଳ ରତନ। କୃଷ୍ଣକେ କରିଛେ ମୁଇଁ ଜୀବର ଜୀବନ କାଜନ, କାଲିଆ ବୁଲବାଲିଆ ନୀଳ ରତନ। ହାୟ କୃଷ୍ଣ, ହାୟ କୃଷ୍ଣ ବୋଲି ଯାଉ ମୋର୍ ଜୀବନ କାଜନ, କାଲିଆ ବୁଲବାଲିଆ ନୀଳ ରତନ। ଗୋବର୍ଦ୍ଧନ ଧର ଭାବ ବିନୋଦିଆ ମୋହନ ଭାବ ବିନୋଦିଆ। କଦମ ଫୁଲିଆ କାହ୍ନୁ କଦମ ଫୁଲିଆ ରେ ଧନ କଦମ ଫୁଲିଆ। ବଇଁଶୀ ବଜେଇ ରାଧା ଗୁରି ମୋହି ଗେଲା ମନ କାଜନ, କାଲିଆ ବୁଲବଲିଆ ନୀଳ ରତନ। ହାୟ କୃଷ୍ଣ, ହାୟ କୃଷ୍ଣ ବୋଲି ଯାଉ ମୋର୍ ଜୀବନ କାଜନ, କାଲିଆ ବୁଲବଲିଆ ନୀଳ ରତନ। କେତେ ଗାଦି କେତେ ଧାମ ନୁରି ଥକି ଗଲି ମୋହନ ଖୁଜି ଥକି ଗଲି। କେତେ ଗାଦି କେତେ ଧାମ ନୁରି ଥକି ଗଲି ମୋହନ ଖୁଜି ଥକି ଗଲି। କେନେ ହେଲେ କାଳିଆ କାହ୍ନୁ ଦେଖା ନାଇଁ ପାଇଲି ଗା ସତେ ଦେଖା ନାଇଁ ପାଇଲି। ତାହାର ବିନା ଛିନା ମୋର ମନ ବୃନ୍ଦାବନ କାଜନ, କାଲିଆ ବୁଲବଲିଆ ନୀଳ ରତନ। ହାୟ କୃଷ୍ଣ, ହାୟ କୃଷ୍ଣ ବୋଲି ଯାଉ ମୋର୍ ଜୀବନ କାଜନ, କାଲିଆ ବୁଲବଲିଆ ନୀଳ ରତନ। କାଲିଆ ବୁଲବଲିଆ ନୀଳ ରତନ। କାଲିଆ ବୁଲବଲିଆ ନୀଳ ରତନ। କାଲିଆ ବୁଲବଲିଆ ନୀଳ ରତନ। Thank you. ଟିକେ ତାଲି ଟିକେ ମାରୁନ୍ ଯଦି ଭଲ୍ ଲାଗଲା ବୋଇଲେ, ନାଇଁ ହେଲେ ଫେର୍ ଖରାପ। ଲାଗ୍ବା ମତେ। Thank you. ଅନେକ ଅନେକ ଧନ୍ୟବାଦ। ସାଂସ୍କୃତିକ ବାର୍ତ୍ତା ମାଧ୍ୟମରେ ସେ ଯେନ୍ ସୁନ୍ଦର ଗୀତଟେ ଦେଇଗଲେ, ଗୋଟେ ମଲ୍ଟି ଟ୍ୟାଲେଣ୍ଟେଡ ବ୍ୟକ୍ତିତ୍ୱ, ଏ ମାଟିର ଗର୍ବ।